ସ୍କୁଲ ବି ଏଟା ଏବେ ଏବେ ହେଇଛେ ନି କେଁ? ହଁ, ଏଇ ବାଉଣ୍ଡ୍ରି ମାନେ ବି ନି ଦେଇଥି। ହଁ। ଆମେ ବି ଏ ଯେନ୍ ପୁରୁନା ସ୍କୁଲ ଥିଲା ଯେ, ପୁରୁନା ସ୍କୁଲକେ ଯାଉଥିନୁ ଆଗେ। ଥରେ ଥରେ ଆସେ ମୁଇଁ। ଇ ରୋଡ ଯାଇଛେ ଆମର୍ ଗାଁ ନଦୀକେ। ଏବେ ମୁଇଁ ଯାଉଛେଁ ନଦୀକେ ଗାଧି। ବଡ଼ା ଲମ୍ବା ରାସ୍ତା ଏ। ବାଃ। ପରେ ଆସିଛେଁ ବେଲେ ମୁଇଁ ଯାଉଛେଁ ଆମର୍ ଗାଁ ନଦୀକେ ଗାଧି। ଆଉ ଇ ସାଇଡ୍ ନେ ଯେନ୍ ଅଛେ, ଏବେ ଗୁଟେ ପଡ଼ିଆଟେ ନୂଆ ବନିଛେ, ପଡ଼ିଆ ଗୁଟେ। ଆଗେ ପଡ଼ିଆ ନେଇ ଥି, ଇନେ ସବୁ ପୁରା ଜଙ୍ଗଲ ଜଙ୍ଗଲ ଥିଲା, ଏବେ ପଡ଼ିଆ ହେଇଯାଇଛେ। ତ ବାକି ସାରା ଅପଡେଟ୍ସ ମାନେ ମୁଇଁ ଦେମି ଆଗକେ, ଦେଖୁନ୍ ଭିଡିଓକେ କଣ୍ଟିନ୍ୟୁ। ହଁ, ବାବୁ ବି ବଢ଼ି ଗଲା ନା। ଇଟା ବାଟେ ଘାଟେ ଏତ୍କି ବରଷ ରହିଛୁ ନା, ସବେ ଯିଏ ଦେଖିଲେ ଚିହ୍ନୁଛନ୍, ଏତ୍କି ବରଷ ପରେ ଆସୁଛୁ ବୋଲଛନ୍। ଇଟା ବି ଗୁଟେ ପଡ଼ିଆ ହେଇଗଲାନ। ହିଆଡ଼େ ଗୁଟେ ସର୍ ଅଛେ, ବେହେରା ସର୍, ହେନେ ଆମେ ଗାଧି ଯାଉଥିନୁ। ଏବେ ଏନେ ବହୁତ ବଡ଼ ଜଙ୍ଗଲ ଥିଲା, ଏବେ ସେ ଜଙ୍ଗଲ ପୁରା ଠୁଟି ହେଇଗଲାନ। ଏବେ ତ ଆମର୍ ଏନଭାୟରମେଣ୍ଟର ଅବସ୍ଥା ଦେଖୁଛନ୍ ଚାରିଆଡ଼େ, ଇଏ ସେମ୍ ଅବସ୍ଥା ନା, ଗାଁ ହଉ କି ସହର ହଉ, ସବୁ ଜଙ୍ଗଲ ମାନେ ସବୁ କଟା ହେଇଯାଉଛି। ତ ଇଟା ଆମର୍ ରାସ୍ତା ନାଇଁ ସରବାର୍ ନା, ଖରା ବି ବହୁତ ହଉଛେ। ଆଜି ଆମର୍ ଗାଁ ବୁଲି ବୁଲିକିନା ଆମେ ଟିକେ ଲେଟ୍ ନେ ଆଜି ଗାଧି ଯାଉଛେ। ଆଉ ଗାଁର ମଜା ନେବି ବୋଲିକିନା ଏତେ ବରଷ ପରେ ଆଇଛେଁ ବେଲେ। ଆଗରୁ ଆସଲେ ଗାଁ କେନ୍ତା ସୋଚକେ ଆସୁଥିଲି ଯେ, ବାକି ଗାଧି ଯେ ନାଇଁ ପାରୁଥି। ହଁ, କେନେ ଦେଖଲା? ଏଟା ଏବେ ବ୍ରିଜ ଗୁଟେ ହେଇଛେ, ଏଇ ବ୍ରିଜ ବି ଆଗେ ନାଇଁ ଥି, ନି କେଁ? ବ୍ରିଜ ବିଲକୁଲ ନାଇଁ ଥି। ପୁରା ଚେଞ୍ଜ ହେଇଯାଇଛେ ଆମର୍ ଗାଁ ନଦୀ। ଇ ଗାଁ ନଦୀର ନାଁ ହଉଛେ ସୁନ୍ଦର ନଦୀ। ସୁନ୍ଦର ନଦୀ ନା? ହଁ। ମସ୍ତ ନା? ସୁନ୍ଦର ନଦୀ। ଓ, ଚିହ୍ନୁଛ ମକେ? ଏଟା ମୁଇଁ ପହଞ୍ଚି ଆସଲି ନା ନଦୀ ପାଖେ। ଏଟା ସବୁ, ହଁ। ହଏ, ହଏ। ନମସ୍କାର ଗୋ। ନମସ୍କାର, ନମସ୍କାର। ଧର ତ, କରିଦଉଥା। ଯାଇଥିଲି ଘରକେ। ହଁ, ନମସ୍କାର। ହଁ, ହଁ, ହଁ। ତମେ କେନ୍ତା ଅଛ? ବଢ଼ିଆ ଅଛୁ ନା? ତମର ମା ବନେ ଅଛ? ଭଲ ଅଛନ୍ ଗୋ। ଆରେ ଖୁଲି ଆନଲେ? ହଁ। ଆର୍ ଗୁଡଲି ଭାଇ ବନେ ଅଛ? ହଁ, ଗୁଡଲି ଭାଇ ଭଲ ଅଛି। କେଡ଼େ ବି ଗଲାନ ସେ। ହଁ। ଦିଦିକେ ଥରେ ଆନଲେ ଦେଖତୁ। ଆସଲେ, ଆସଲେ। ତମର ଘର ପାଲ ଯିବି ଯାଇଛ? ହଁ, ହଁ, ଯିବ, ଯିବ। ଗାଧି ନା ଯାଇଛ? ଚାଲ, ତମେ, ମୁଁ ଭିଡିଓ ବନଉଛେ। ହଁ, ଏବେ ଜଷ୍ଟ ଅଛି। ହଁ, ଏବେ। ହଁ ତ। ହଁ। କେନ୍ତା ଅଛ କାକି? ଭଲ ଅଛ କେଁ? ମୁଇଁ କାଲି ଆସଲି ଗୋ। ହଁ। ଇ ପଖାନ ପାଖେ କିନି ଆମେ ଗାଧୁଥିଲୁ ଛୋଟ୍ ବେଲେ। ବେଲେ ମୁଇଁ ବି ଏବେ ଦେବି। ବୁଝା ବୁଝା ଦେବି ନା ସବୁକେ। ହଁ। ତ ଇ ନଦୀ ନେ କିନି ମୁଇଁ ଛୋଟ୍ ବେଲେ ଗାଧୁଥିଲି। ଛୋଟ୍ ନୁ ବଡ଼ ହେଇଛୁଁ ଇ ନଦୀ ନେ ଗାଧି ଗାଧି କିନା, ବାକି ଏବେ ଟିକେ ମଇଲା ହେଇଗଲାନ। ଆଉ ବହୁତ ବଢ଼ିଆ ଲାଗୁଥିଲା, ମାନେ ବହୁତ ପାନି ଥିଲା। ଏଟା ଆମର ବଡ଼ ପଖାନ। ହଁ, ଭାଙ୍ଗି ଯାଇଛେ ପରେ ଗୋ। ଆନ୍ ଟିକେ ଦେଖା। ଏଇନା ଗୋଟେ ମାରମା, ଗୋଟେ ଜମ୍ପ ମାରମା। ଇଟା କି? ଆଗେ କିନି ଇ ପଖାନୁ ଆମେ ଏନ୍ତା ଜମ୍ପ ମାରୁଥିନୁ, ପଲଟିସ୍ ମାରୁଥିନୁ। ମୁଇଁ ଇନେ ଏକା ପହଁରା ଶିଖିଛେଁ। ବେଲେ ଇନ ପଲା। ଯାହା ତାର। ତ ଇଟା କାଁ ହଉଛେ ଆମର୍ ଗାଁର୍ ନଦୀ। ମୁଇଁ ଇନେ ଛୋଟ୍ ନୁ ବଡ଼ ହେଇଛେଁ, ନାଇଁ ଗୋ? ତ ଆସିକିନା ଉଦଲି, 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 ଉଦଲି ଯାଉଛେ। ଆମର୍ ଘରେ କେତେ ରାଗୁଛନ୍ ବୁଆ, କେତେବେଲେ ତକ୍ ଗାଧଉଛୁ ବୋଲନ୍। ହଏ, ସକାଲ ନୁ ଏଇଥୁ ତ ଉଦଲି, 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 ଉଦଲି ଆମେ 2 ବଜେ ଯାଉଁ। ହଏ। ବେଲେ ଏନ୍ତା ଏକା ମୁଇଁ ଏବେ ଏଖନି ପହଁରବି, ଗାଧା ଗୁଧି କରବି, ମଜା ମାରିକିନା ମୁଇଁ ଯିବି। ତ ଆଜିର୍ ଭିଡିଓ ଏତ୍କିନେ ଏକା ମୁଇଁ ଏଣ୍ଡ କରୁଛେଁ। ଦିଶୁଛେ ତ? ତ ଆଜିର୍ ଭିଡିଓକେ ମୁଇଁ ଇନ ଏକା ଏଣ୍ଡ କରୁଛେଁ। ଆଶା କରୁଛେଁ ଆପଣମାନକେ ମୋର୍ ଭିଡିଓ ଭଲ୍ ଲାଗିଥିବା। ମୋର୍ ଗାଁ ତ ଭିଡିଓ ଯଦି ଭଲ୍ ଲାଗିଛେ ବେଲେ ତଲେ କମେଣ୍ଟ କରିକିନା ନିହାତି ଜନାବେ। ଆର୍ ଫେର୍ ଥରେ ଗୁଟେ ନୂଆ ଭିଡିଓ ନେଇକିନା ମୁଇଁ ଜଲ୍ଦି ଆସ୍ମି। Till then, bye bye. Ronnie, ବନ୍ଦ ନାଇଁ କରବୁ, ହଁ? ମୁଇଁ ଏବେ ଡପା ମାରମି। ଆର୍ ଫିର୍ ନାଇଁ ବାଜେ ତ। ନାଇଁ ବାଜେ। ଇନେ ତ ଅଛି। ତାପରେ ଏଇଟା ଏନ୍ତା ହେବା ଅଛି। ବାପରେ। ଆର୍ ବାବୁ ଗାଧୁମା। ଟାଟା।